ଦେଖୁନ୍, ଇଟା ଗୁଟେ ପ୍ରକାର ତରକାରୀ କରିଛେଁ ପନିର୍ ଥି। ଇଟା ପୁସ୍ତକ ପୁରା 6 ଚାମଚ ଦେଇଛେଁ, ଟେବୁଲ୍ ଚାମଚ ଥି, ଆଉ ଟି ଚାମଚ ଥି ଦେଇଛେଁ, ଟେବୁଲ୍ ଚାମଚ ମିଛ କହିଦେଲି। ହେଟା ପନିର୍ ଖଣ୍ଡେ ଦେଇ ଦେଇଛେଁ। ଆଉ ଏଟା ଧଳା ସୁର୍ଷ 2 ଚାମଚ ଦେଇଛେଁ, ଆଉ କଳା ସୁର୍ଷ ବି 2 ଚାମଚ ଦେଇଛେଁ। ଲେସୁନ୍, କଞ୍ଚା ମିର୍ଚା ଦେଇକରି ହେଟା ବାଟିକରି ଆଣି ଆଇଲି। ହେଟା ପନିର୍‌କେ ଛାଣି ଦେଇଛେଁ ଟିକେ। କଞ୍ଚା ପନିର୍ ଦେଲେ ଭଲ୍ ହେସି, ଆମର୍ କଞ୍ଚା ପନିର୍ ନାଇଁ ଖାନ୍। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ପନିର୍‌କେ ପୁର୍ଗା କର୍ମି। ଆମର୍ ସମ୍ବଲପୁରିଆନେ ପୁର୍ଗା ବଲସନ୍। ଆପଣମାନେ କାଣା କାଣା ଆପଣ ଆଡ଼େ କହେସନ୍ କହେବେ। ଦେଖୁନ୍ କେନ୍ତା କି କରିଛେଁ। ଆଉ ବହୁତ ଟେଷ୍ଟି ଲାଗ୍ସି ଇଟା। କିଛି ପରିଶ୍ରମ ନାଇଁ ଆଉ ଟେଷ୍ଟ ଲାଗ୍ସି। ଦେଖୁନ୍, ପିଆଜ୍ ଆଉ ପାତଲ୍ଘଣ୍ଟା ଦେଇ ଦେଇଛେଁ। ଯୁଡ଼େ ପାତଲ୍ଘଣ୍ଟା କାଟିଛେଁ ଆଉ ପିଆଜ୍ କାଟିଛେଁ, ହେଟା ଦେଖଲେ। ଆଉ ପନିର୍‌କେ ଛାଣି ଦେଇଛେଁ। କଞ୍ଚା ଦେବେ ବି ଭଲ୍ ଲାଗ୍ବା। ଯେନ୍‌ମାନେ କଞ୍ଚା ପନିର୍ ଖାଏସନ୍, ସେମାନଙ୍କୁ କଞ୍ଚା ପନିର୍ ହିଁ ଆହୁରି ଭଲ୍ ଲାଗ୍ସି। କିନ୍ତୁ ଆମର୍ ଘରେ ଟିକେ କଞ୍ଚା ପନିର୍ ପସନ୍ଦ ନାଇଁ କରନ୍, ହେଥିଲାଗି ମୁଇଁ ଏଇଟା ନୁନ୍ ଟିକେ ଦେଇଦେଲି ଆଉ ଘାଣ୍ଟି ଦଉଛେଁ। ଆଉ ଦେଖୁନ୍, ତାପରେ ଏଇ ବାଟିଛେଁ ସବୁ, ଏଇଟା ଦେଇଦେମି। ଦେଖୁନ୍, କିଛି ତେଲ ମୁଟେ ନାକେ ନାଇଁ ଦେଇ। ଦେଖୁନ୍, ସବୁକେ ଏଇଟା ଦେଇଦେମି, ଧୁଇ ଧୁଆକି ସବୁକେ ଦେଇଦେମି। ଆଉ ଟିକେ ପାଣି ଦେମି। ପାଣି ତ ନାଇଁ ଦେଲେ ବି ହେସି, କିନ୍ତୁ ପାଣି ଦେମି କାଏଁ ଲାଗି, ପନିର୍‌ଟା ଛାଣି ଦେଇଛି ନା, ବେଲେ ଟିକେ ତାର୍ ଭିତରକେ ପଶବା ମସଲାଟା, ହେଥିଲାଗି ପାଣି ଟିକେ ଏଇଟା ଦେଲି। ଆଉ ପାଣି ନାଇଁ ଦିଏ, ଏତ୍କି ନ ଦେଲି। ଆଉ ତାପରେ ଏଇଥି ମସଲା ଧନିଆ ଜିରା କିଛି ନାଇଁ ଦିଏ, ଖାଲି ଗରମ ମସଲା ଟିକେ ଦେମି ଆଉ କସ୍ତୁରୀ ମେଥି ଦେମି ଆଉ ସୁର୍ଷ ତେଲ୍ ଦେମି, ଅଧିକା କିଛି ନାଇଁ ଦିଏ। ଦେଖୁନ୍, ସୁର୍ଷ ତେଲ୍ ଟିକେ ଏଇଟା ଦେଇଦେଲି, ଚାମଚେ 2 ଚାମଚ ବାଗି ଦେଇଛି, ବେଶୀ ନାଇଁ ଦେଇ। ଆଉ କଞ୍ଚା ମିର୍ଚା ଟିକେ ଦେଇ ଦଉଛେଁ ଉପରେ। କଞ୍ଚା ମିର୍ଚା ଏଥି ବହୁତ ବଢ଼ିଆ ଲାଗ୍ସି। ଆଉ ତାପରେ ଢାପି ଦେମି ଟିକେ, ଟିକେ ଫୁଟି ଯାଉ। ଆଉ ତାପରେ ହେଥି କସ୍ତୁରୀ ମେଥି ଆଉ ଗରମ ମସଲା ଟିକେ ଦେମି। ଦେଖୁନ୍, ଏଇଟା କସ୍ତୁରୀ ମେଥି ଟିକେ ଦେମି ଆଉ ଗରମ ମସଲା। ଖାଲି ପାଣିଟା ଟିକେ ଶୁଖିଯିବା, ଢାପି ଦେଇଥିମି, ଆଉ କିଛି ନାଇଁ କରେ। ଆଉ ମଝି ମଝି ଟିକେ ଦେଖ୍ମି, କାଇଁ ମାଟି ହାଣ୍ଡିଟା ନା, ବେଲେ ଟିକେ ଲଟ୍କି ଯିବା କାଏଁ ବୋଲେ ଟିକେ ଦେଖ୍ବାକେ ପଡ଼୍ସି। ଦେଖୁନ୍, ଏଇଟା ଗରମ ମସଲା ଦେଇଦେଲି, ଆଉ କିଛି ନାଇଁ ଦିଏ। ଏଇଟା ଢାପି ଦେଇଥିମି, ଆଉ ତାର୍ କଲେ କଲେ ସେ ହଉଥିବା। ଆଉ 10-15 ମିନିଟ୍ରେ ଥରେ ଲେଖା ଦେଖିକି ଖାଲି ଘାଣ୍ଟି ଦେମି ଏଇଟା। ଯଦି ଚୁହ୍ଲା ହେଇଥିତା ତ, ନିଆଁର ଚୁହ୍ଲା ହେଇଥିତା ଆଉ ଅଙ୍ଗରାଥି ବସେଇଥିତି ତ ଦେଖ୍ବାକେ ନାଇଁ ପଡ଼ିଥିତା। ଗ୍ୟାସ୍ ଚୁହ୍ଲା ବୋଲି ମତେ ଦେଖ୍ବାକେ ପଡ଼୍ଲା। ଦେଖୁନ୍, ଏଇଟା ତରକାରୀ ମୁଇଁ ହେଇସାରିଲା ଆଉ ତ ହାଣ୍ଡିରେ ଆଉ ନାଇଁ ଦେଖେଇ। ବହୁତ ଟେଷ୍ଟ ଲାଗୁଥିଲା। ଠିକ୍ ଅଛି, ରଖୁଛି, ବାଏ।